ଆକାଶବାଣୀ ସମ୍ବଲପୁର, ଜୁହାର। ଆଞ୍ଚଲିକ ଖବର ପଢୁଛନ୍ ତାପସ ରଞ୍ଜନ ସାହୁ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଏବାକାଲ୍ ଝାରସୁଗୁଡ଼ା ଗସ୍ତଥି ଆସିକରି ଅମଲିପାଲି ପଡ଼ିଆନୁ ହେବାର୍କେ ଥିବା ଯୁବ ସମାବେଶଥି ଯୋଗ ଦେବେ। ଇ ଅବସରେ ପ୍ରଧାନମନ୍ତ୍ରୀ ଜନସଭାକେ ସମ୍ବୋଧନ କରବାର ସହେତେ ଭିନ୍ ଭିନ୍ ପ୍ରକଳ୍ପର ଶୁଭାରମ୍ଭ କରବେ। ସେଥିର୍ ଭିତରେ ରାଏଜ୍ରେ ରେଲବାଇର ବିକାଶ ଲାଗି 1700 କୋଟି ଟଙ୍କାର ରେଲ ପ୍ରକଳ୍ପର ଭିତ୍ତିପ୍ରସ୍ତର ସ୍ଥାପନା ସହେତେ ଲୋକାର୍ପଣ କରବେ। ଇତାର ଛଡ଼ା ବ୍ରହ୍ମପୁରନୁ ଗୁଜରାଟର ସୁରତକେ ଅମୃତ ଭାରତ ଏକ୍ସପ୍ରେସ୍ ଟ୍ରେନ୍‌ର ଭିଡିଓ କନଫରେନ୍ସିଂ ଜରିଏ ଶୁଭାରମ୍ଭ କରବେ। ସେନ୍ତା ତିନଟା ରେଲ ପ୍ରକଳ୍ପର ଶିଳାନ୍ୟାସ ଆର୍ ଶୁଭାରମ୍ଭ କରବେ। ସମ୍ବଲପୁର ସହର ସରଲା ଭିତରେ ରେଲୱେ ଫ୍ଲାଏଓଭରର ନିହି ପକାବେ। ପ୍ରଧାନମନ୍ତ୍ରୀଙ୍କର ଗସ୍ତକେ ନେଇକରି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଗଲାକାଲି ଝାରସୁଗୁଡ଼ାନୁ ତୟାରୀର ସମୀକ୍ଷା କରିଛନ୍। ଆଏବା ପିଢ଼ିର ଜିଏସଟି ସଂସ୍କାର ଜରିଏ ଦେଶର ଅଭିବୃଦ୍ଧିର କାହାଣୀକେ ନୂଆ ଡେନା ମିଲବା ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଗଲାକାଲି ଗୁଟେ କାର୍ଯ୍ୟକ୍ରମଥି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ଜିଏସଟି ଦରର ଲାଭ ବାବଦେ ଆଲୋଚନା କରିକରି କହିଛନ୍, ନୂଆ ଜିଏସଟି ସଂସ୍କାରଥି ଜିଏସଟି ପଞ୍ଜୀକରଣ ଆହୁରି ସହଜ ହେବା, ଟିକସ ବିବାଦ ଭିଲ୍ କମବା, ଇତାର ଜରିଏ ଏମଏସଏମଇମାନେ ତତ୍କାଲ ରିଫଣ୍ଡ ପାଇପାରବେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଓଡ଼ିଆ ଭାଷା, ସାହିତ୍ୟ ଆର୍ ସଂସ୍କୃତି ବିଭାଗ ତରଫୁ ରାଜ୍ୟର ଭିନ୍ ଭିନ୍ ଜିଲ୍ଲାନୁ 75 ଝନ ବରପୁତ୍ରଙ୍କର ନୂଆ ପ୍ରତିମୂର୍ତ୍ତି ସ୍ଥାପନା କରାଯିବା। ସେଥିର୍ ଭିତରେ ସମ୍ବଲପୁର ଜିଲ୍ଲାନୁ ଲକ୍ଷ୍ମଣାନନ୍ଦ ସରସ୍ୱତୀ, ଉତ୍କଳମଣି ଗୋପବନ୍ଧୁ ଦାସ, ବୀର ଛବିଳ ସାଏ, ଚନ୍ଦ୍ରଶେଖର ଆଜାଦଙ୍କର ପ୍ରତିମୂର୍ତ୍ତି ସ୍ଥାପନା କରାଯିବା। ସେନ୍ତା ବରଗଡ଼ ଜିଲ୍ଲାନୁ କୁଞ୍ଜବିହାରୀ ଦାସ, ଗଙ୍ଗାଧର ମେହେର, ମନୋହର ସିଂହ, ବଲାଙ୍ଗୀର ଜିଲ୍ଲାନୁ ଡକ୍ଟର ହରେକୃଷ୍ଣ ମହତାବ, ଗଙ୍ଗାଧର ମେହେର, କଳାହାଣ୍ଡି ଜିଲ୍ଲାନୁ ରେଣ୍ଡୋ ମାଝୀ ଆର୍ ସୁବର୍ଣ୍ଣପୁର ଜିଲ୍ଲାନୁ ଭୀମ ଭୋଇଙ୍କର ପ୍ରତିମୂର୍ତ୍ତି ସ୍ଥାପନା କରାଯିବା। ଇ ବାବଦେ ରାଜ୍ୟ ସରକାର 14 କୋଟି ଟଙ୍କା ଖର୍ଚ୍ଚା କରବେ। ଆଏବା ବଛର ତକ୍ କାମ ଶେଷ କରାଯିବା ବୋଲି ବିଭାଗ ତରଫୁ ସୂଚନା ଦିଆଯାଇଛି। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବାର ରବିବାର ଦିନର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆର୍ ଦୁନିଆ ସାରା ଲୁକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାଙ୍କର 126 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ମନ୍ କି ବାତ୍ କାର୍ଯ୍ୟକ୍ରମ ଆକାଶବାଣୀ ଆର୍ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ଭିଲ୍ ପ୍ରସାରଣ କରାଯିବା। ଆକାଶବାଣୀ ସମ୍ବାଦ, ଡିଡି ନ୍ୟୁଜ୍, ପିଏମଓ ଅଫିସ, ସୂଚନା ଆର୍ ପ୍ରସାରଣ ମନ୍ତ୍ରଣାଳୟର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ଇଟା ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ତରୁ ଆଞ୍ଚଲିକ ଭାଷାଥି ଇତାର ପ୍ରସାରଣ କରାଯିବା। ସେହି ଦିନ ରାତିର 8 ବଜେ ଆଞ୍ଚଲିକ ଭାଷାନ୍ତରଣ ଫେର୍ ଘାଏ ପ୍ରସାରଣ କରାଯିବା। ଗଲା 11 ବଛର ଭିତରେ ଜନସେବା ଠାନୁ ମୂଲ କରି ଆର୍ଥିକ ସଶକ୍ତିକରଣ, ଭାରତର ଇ-ଗଭର୍ଣ୍ଣାନ୍ସ ଇକୋସିଷ୍ଟମ ନାଗରିକମାନଙ୍କର ଅଭିଜ୍ଞତାକେ ଆହୁରି ସହଜ ସରଲ କରିଛେ। ଜନଧନ, ଆଧାର ଆର୍ ମୋବାଇଲ ବିକଶିତ ଭାରତର ଡିଜିଟାଲ କ୍ଷେତ୍ରର ସବୁନୁ ବଡ଼ ଆଧାର ହେଇଛେ। ଇତାର ଜରିଏ ହିତାଧିକାରୀମାନକୁ ଭିନ୍ ଭିନ୍ ଯୋଜନାଥି ସିଧାସଲଖ ବ୍ୟାଙ୍କ ଖାତା ଜରିଏ ସାହଜ ଟଙ୍କା ପହୁଞ୍ଚା ଯାଉଛେ। ସେନ୍ତା ଉମଙ୍ଗ ଆପ୍ ଇହାଦେ ସବୁ ପ୍ରକାର ସରକାରୀ ସେବା ଯୁଗେଇ ଦେବାର ସହେତେ ନାଗରିକମାନକୁ ଡିଜି ଲକରନୁ ତଥ୍ୟ ରଖବାର ସୁବିଧା ଦେଉଛେ। ଭାଷିନୀ ଆପ୍ ଥି ଲୁକେ ଅନଲାଇନ ଜରିଏ ଭିନ୍ ଭିନ୍ ଭାଷା ପଢ଼ି ପାରୁଛନ୍। ସମ୍ବଲପୁର ଜିଲ୍ଲା ବଡ଼ତୁରାଙ୍ଗ ଗାଁ ଖୁବ୍ ଜଲଦି ବୁଣାକାର ଗାଁ ମାନ୍ୟତା ପାଇବାର୍କେ ଯାଉଛେ। ଗଲାକାଲ ଜିଲ୍ଲାପାଲ ସିଦ୍ଧେଶ୍ୱର ବଲରାମ ବୋନ୍ଦର ଗାଁକେ ଯାଇକରି ବୁଣାକାରମାନଙ୍କର ସାଙ୍ଗେ ଆଲୋଚନା କରିକରି ସେମାନଙ୍କର ସୁବିଧା ଅସୁବିଧା ପଚରେଇ ବୁଝିଛନ୍। ପ୍ରଶାସନ ସହାୟତାଥି ଇହାଦେ ଗାଁର 110 ଜଣ ବୁଣାକାରଙ୍କୁ ତାଲିମ ଦିଆଯାଉଛେ। ବୁଣାକାରମାନଙ୍କର ବିକାଶ ଲାଗି ପ୍ରଶାସନ ତରଫୁ ଆହୁରି ସୁବିଧା କରାଯିବା ବୋଲି ଜିଲ୍ଲାପାଲ ଶ୍ରୀ ବୋନ୍ଦର କହିଛନ୍। ସୁବର୍ଣ୍ଣପୁର ଜିଲ୍ଲା ସମାଜ କଲ୍ୟାଣ କାର୍ଯ୍ୟାଳୟ ଆର୍ ଜିଲ୍ଲା ପ୍ରଶାସନ ତରଫୁ ଘରୋଇ ହିଂସାନୁ ମହିଳାମାନକୁ ସୁରକ୍ଷା ଅଧିନିୟମ 2005 ବାବଦେ ଗୁଟେ ତାଲିମ ଶିବିର ହେଇଯାଇଛି। ଶିବିରଥି ଅତିଥିମାନେ ମହିଳାମାନକୁ ଘରୋଇ ହିଂସାନୁ ସୁରକ୍ଷା ଦେବାର ବାବଦେ ଥିବାର ଆଇନ ଉପରେ ବୁଝେଇଥିଲେ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମ ଠାନେ ଆଏବା 11 ତାରିଖନୁ ଏସୀୟ ଟେବୁଲ ଟେନିସ୍ ଟିମ୍ ଚାମ୍ପିଅନସିପ୍ ପ୍ରତିଯୋଗିତା 2025 ମୂଲ ହେବାର୍କେ ଯାଉଛେ। ପ୍ରତିଯୋଗିତା ଓଡ଼ିଶାରେ ପହେଲା ଥର ଲାଗି ଆୟୋଜନ କରାଯିବା। ଅକ୍ଟୋବର 11ନୁ 15 ତାରିଖ ତକ୍ ହେବାର୍କେ ଥିବା ଇ ପ୍ରତିଯୋଗିତାଥି ଭାରତ, ଚୀନ, ଜାପାନ, କୋରିଆ ସହେତେ 22ଟା ଦେଶର 500ନୁ ଏତ୍କା କ୍ରୀଡ଼ାବିତ୍ ଭାଗ ନେବେ। ଇତାର ବାବଦେ ଗଲାକାଲି ସାମ୍ବାଦିକ ସମ୍ମିଳନୀ ଜରିଏ କ୍ରୀଡ଼ା ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ସୂଚନା ଦେଇଛନ୍। ଓଡ଼ିଶାନୁ ପହେଲା କରି ଏନ୍ତା ଗୁଟେ ଆନ୍ତର୍ଜାତୀୟ ସ୍ତରର ଖେଲ୍ ଆୟୋଜନ କରାଯିବାଟା ଗୌରବର ବିଷୟ ବୋଲିକରି ମନ୍ତ୍ରୀ ଶ୍ରୀ ସୂରଜ କହିଛନ୍। କେନ୍ଦ୍ରୀୟ ବଙ୍ଗୋପସାଗରନୁ ଗଲାକାଲି ଫେର୍ ଗୁଟେ ଲଘୁଚାପ କ୍ଷେତ୍ର ସୃଷ୍ଟି ହେଇଛେ। ଇଟା ଆଏଜ୍ ଘନୀଭୂତ ହେଇକରି ଅବପାତ ହେଇପାରେ। ଆଏବା କାଏଲ୍ ତକ୍ ଦକ୍ଷିଣ ଓଡ଼ିଶା ଆର୍ ଉତ୍ତର ଆନ୍ଧ୍ରପ୍ରଦେଶ ଦେଇକରି ଲଘୁଚାପ କ୍ଷେତ୍ର ପାର କରବା। ଇତାର ବଲେ ରାଏଜେ ବର୍ଷା ଲାଗି ରହିଛେ। ଦକ୍ଷିଣ ଓଡ଼ିଶାନୁ ଜବର ବର୍ଷା ହେଇପାରେ ବୋଲିକରି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସତର୍କ ସୂଚନା ଜାରି କରାଯାଇଛେ। ସିଆଡ଼େ ହୀରାକୁଦ ଜଲଭଣ୍ଡାରନୁ ଆଏଜ୍ 20ଟା ଗେଟ୍ ଦେଇକରି ବଡ଼େ ପାନି ଛଡ଼ା ଯାଉଛେ। ସକାଲର 6 ବଜେ ତକ୍ ଜଲଭଣ୍ଡାରର ଜଲସ୍ତର 628.56 ଫୁଟ ରହିଛେ। ଏଛନିର୍ ଆଞ୍ଚଲିକ ଖବର ଇନୁ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।